ମୁଇଁ କେଁ? तेरा नाम क्या, दिल धड़काने वाले, तेरा नाम क्या? ଲକ୍ଷ୍ମଣ କୁମାର ତ୍ରିପାଠୀ, ଘର ପଛାଡ଼େ ଅଛେ ବୁରୋ ଝାଟି। ଉଠା ରେ ଫୋନ୍। ଫୋନ୍ ନାଇଁ ଉଠାବାର୍ କେଁ? ହଁ ବୋ, ତୁଇ ଲଗା ତ ଟିକେ। ଧର୍। ନାଇଁ ଗୋ, ନାଇଁ ଯାଇପାରେ। କାଏଁ ଯେ ବୋ? ମତେ ତ ହ୍ୟାଣ୍ଡସମ୍ ବରଟେ ମିଲିଛେ, ସ୍ମାର୍ଟ ଅଛେ, ବହୁତ ପଇସା କମାସି, ତମେ ତ ଫୁକଟ ବୁଲସ ଗୋ। ସତ୍ କହେଲା ବୋ। ଏ, ଶୁନ୍ ତ ରେ। ହଁ, କହ ତ ରେ। ଆଜି ପରେ ତୋତେ ବହୁତ ପିଲା ମାରଲେ, ବହୁତ ଦରଦ କରୁଥିବା ନା? ହଟ୍ ବେଟା, ହେମାନେ 10ଟା ଥିଲେ ମୁଇଁ ଏକଲା ଥିଲି, ମାର୍ ଖାଇଛେଁ ବି, ଫେର୍ ବି ମତେ ଦରଦ ନାଇଁ ଦେଇ। मर्द को दर्द नहीं होता कभी। ଏ ବୁଆ, ହେନ୍ତା ଏ କାଏଁ ରେ? ହଁ ରେ। ବେଲେ ମାରି ଦେଖମି କେଁ? ହଁ, ମାର୍। କିଛି ନାଇଁ ହୁଏ ତ? ଆରେ, ଲେକିନ୍ ଘିଚି କରି ମାରବୁ। ହେଲା ତ ତୋର୍ ମନ ଶାନ୍ତି? ସତେ ଦରଦ ନାଇଁ ଦେଲା କାଏଁ ରେ? ଛାଡ଼ ହେ କଥା, ମୁଇଁ ହାଡ଼େ ଟିକେ କାମଟେ ଅଛେ, ଯାଉଛେଁ, ହେଁ। ଏ ବହୁତ ଦରଦ ହଉଛେ। ବୋହୁ, କାହିଁ ଯାଉଛ ଗୋ? ବ୍ୟୁଟି ପାର୍ଲର ଯାଉଛେଁ ଗୋ, ଘରେ ଥ। ବୋହୁ କାହିଁ ଗଲେ ରେ? ଏ ତୋର୍ ବୋହୁ କାହିଁ ଗଲେ? ହେଁ? ବୋହୁ ତ ଗଲେ। ମୋର୍ କନିଆ। ବୋହୁ ବ୍ୟୁଟି ପାର୍ଲର ଗଲେ ବେ। ହେନ୍ତା ନାଇଁ କହତି, ମୁଇଁ ଭାବଲି ମରି ମୁରା ଗଲା ବୋ। ହା ଦେଖ ବୋ, ହେଟା ବିଶୁର ମାଲ କାଏଁ ଯେ ବୋ? ହଁ ତ ବୋ, ହେଟା ବିଶୁର ମାଲ ବୋ। ହା ଦେଖ, ଅଲଗା କେନ୍ ପିଲା ସାଙ୍ଗେ ଯାଉଛେ, ଫୋନ୍ କରବେ ତାକେ, ଫୋନ୍ କର। ହଁ ବେ, ଅଟକ, କରୁଛେ ବେ। ଜଲଦି ଟିକେ କରବୋ, ଜଲଦି। ହଁ, ଜଲଦି କରବୋ। ତୋର୍ କନିଆ କାଣା କହୁଛେ ଶୁନ୍ ରେ ପାଗଲ। ତୁଇ ମାଇଲେ ଏଣ୍ଟ୍ରି, ମୋର୍ ଦିଲ୍ ଥି ବାଜସି ଘଣ୍ଟି ରେ। ଯା, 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 ହେଟା ଜୁଗିଥା, ନାଇଁ ତ ହେ ଘରର୍ ଛେଲ୍ ଖାଇଦେବା, ଯା। କାଣା ରେ, ମୁଇଁ ଖାଇଲେ ନାଇଁ ଚଲେ ଭାଇ? କାଣା ହେ, କହନ ବୋ, କହନ। ବାଇଗନ୍ ପହ୍ଲା ରେ ଛଏଲା, ଛେଲ୍ ଖାଇଲେ ଗଲା ତ ଗଲା। ହେ ଘରର୍ ଛେଲ୍ ନାଇଁ ଖାଇବା, ହେ ଘରର୍ ପିଲା ଖାଉଛେ, ଦେଖବୁ ଯା। ବେ, ମୁନୁଷ ବାଗିର୍ ଭୁକା। ଚାକି ଦେଖୁଥିଲି ଗା। ଏ ଭୁସ୍କି ସିମରନ୍। କିଏ ରେ ତୁଇ? ଶାହରୁଖ ଖାନ ଲେଖେ ପୋଜ୍ ଦଉଛୁ ଯେ? ମୁଇଁ ତୋର୍ ହିରୋ, ନାଇଁ ପାରବା ଜାନି, କାଏଁ ହେଲା ଯେ ସୁନାରେ, ନାଇଁ ପାରବା ଚିନି। ओ भाई, मारो मुझे, मारो, मारो मुझे, मारो। ଓ ଏଗୋ ଧନ, 30 ଟଙ୍କା ଦେଇଥ ନ ଗୋ, ପାଉଚ୍ ଟେ ପିଇମି। କାଲି 50 ଦେଇଥିଲି ଯେ, ହେଟା ରିଟର୍ନ କର। ଓ, ହେ କଥାକେ ତୁଇ ଭୁଲି ଯା, ଯା। ନାଇଁ, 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 କାଏଁ ଯେ ଭୁଲତି? ତୋର୍ ବୁଆ ଦଉଛେ କାଁ? ମୋର୍ 2 ନମ୍ବର ବରନୁ ମାଗି କରି ଦଉଛେ ଆଉ। 30 ଟଙ୍କା ମାଗୁଛେଁ ତବୁ, ସତେ ସୁନା ଗହନା ମାଗଲା ମେକିନ। ହଁ ଡାର୍ଲିଂ, ତମର୍ ଘର୍ ଆଡ଼େ ଯାଉଛେଁ, ଥ ହେଁ ହେନୁ। ବାହାରକେ ନାଇଁ ଯା ବେ, ପୁଲିସ୍ ମାନେ ପିଠି ଲାଲ୍ କରି ଦଉଛନ୍, ନାଇଁ ଜାନବାର୍ କେଁ? ଚାଲ୍ ବେ ଭାగ్, ମତେ ପୁଲିସ୍ ମାନେ ଘରକେ ଡାକିରି ଚାହା ପାନ୍ ପିଆସନ୍, ଦେଖବା ନାଇଁ କେଁ ଡେନା ଦେଖ ପହେଲା ତୁଇ। ହଉ ଯା, ବୁଲି କରି ଆବୁ ଯା। ଏବା, କାଁ ହେଲା ବୋ? ଏବା, ହାତ ରେ, କିଛି ତ କହ ବୋ। ତୋର୍ ଡେନା କାଏଁ ଗଲା? ଏବା। I love you. ଏ ତିନ୍ହି ଭଲ୍ ପାଏସ? ହଁ ଗୋ। ମୁଇଁ ଧନକୁ ଭଲ୍ ପାଏସି। ରେଲଗାଡ଼ି ଚୁକୁ ଚୁକୁ, ଭଲ୍ ପାଉଛୁ ଆମେ ତମକୁ। ହେଟା କିଏ ଆଏ? ହେଟା ତମେ ହୋ। ଭାଗ ଇନୁ ଶଲେ ଦୁହେ, ମତେ ଭଲ୍ ପାଏସି ବେ। ଧନ, ଆଏ ତମର୍ ବହୁତ ୟାଦ୍ ଆଉଛେ ଗୋ, ପୁରା I love you କହନ ଗୋ। ହେ, କଲେ କଲେ ବନ୍ଧାନ ରେ, ମତେ ଶୁଭବାର୍ ନେ ମୋର୍ ଧନ କାଁ କହୁଛେ ଯେ। ହଁ ଗୋ ଡାର୍ଲିଂ, ଆର୍ କାଁ କହନ ଗୋ। ଦେଖି ନାଇଁ ପାରବାର୍ କାଏଁ, ମୋର୍ ଡାର୍ଲିଂ ସାଙ୍ଗେ କଥା ଲାଗୁଛେଁ, କାଣା ଯେ ହେନ୍ତି ବି ଶୁଭବାର୍ ନେ ସୁସ୍ ସୁସ୍ ଟା କି। ନାଇଁ ଶୁଭବାର୍ ବୋଲେ କାଁ ଅପରେସନ୍ କରି ହୋ, ମତେ ମାରୁଛେ। କିଏ ବେ ତୁଇ? ମୁଇଁ ବାଭନ୍ ଘରର୍ ଚୋର୍ଟିଏ। ହାଏଁ? ବାଭନ୍ ଘରର୍ ଚୋର୍? ହଁ ଆଜ୍ଞା। ଆଜ୍ଞା, ଆଜ୍ଞା, ବସ, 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 ଆଜ୍ଞା, ବସ, ବସ। ଏ, ସାର୍ ଲାଗି ଲେମ୍ବୁ ପାଏନ୍ ଆନ। ଲେମ୍ବୁ ପାଏନ୍ ଥାଉ ଆଜ୍ଞା, ମଦ୍ ଟିକେ ମଗ। ହେଟା ପଛେ କରବ, ଆଜ୍ଞା, ଥାଉ। ଆରେ ଚୋର୍ ବାବାଜୀ କି। ତମେ ଚୋର୍ ଆଜ୍ଞା ଭଗବାନ ରେ ଏନ୍ତା ଟ୍ରିଟମେଣ୍ଟ ଦଉଛନ୍ ଯେ ଭାଗ ଇନୁ, ନାଇଁ ରହବାର୍ କଥା। କାଁ ହେଲା? ହେଲା ବେ ତତେ? ଦାଦା, ମାଇଲେ। ହେ ବେ, ତତେ ମାରିଦେଲେ, ଯା ଘର ଆଡ଼େ ଯା, ମୁଇଁ ସମ୍ଭଲେ କରି ଆଉଛେଁ। ଏ, ତୁଇ ପରେ ମୋର୍ ଭାଇକେ ମାରଲୁ ପରେ ବେ? ହଁ, ମାରଲି। ଏତେ ସାହସ, ତୋର୍ ଗୋଡ଼ କାହିଁ ଗଲା ରେ? କାଣା ବେ, ଜୁହାର କରବୁ କେଁ? ଚାଲ୍ ବେ, ଭାଙ୍ଗି କରି ଶୁଖେଇ ଦେମି। ଏ ଦାଦା, ତୁମର ଗୋଡ଼ ଲଗଣ ମୁଇଁ କହୁଥିନି ଦାଦା, ଭାଇମାନକୁ ଡାକବାର ଜରୁରୀ ଥିଲା। ଆରେ ବୋ, ତୋର ଫୋନ୍ ଆଇଛେ, ଧର୍। हम कुत्तों से बात नहीं करते। ତୋର ବାପା କହୁଛେଁ, ଘୁଡ଼ା ମୁହାଁ, ଆ ଘରକେ। ଇବା, ଏକଲା ଏକଲା ପଞ୍ଜାବୀ ତଡ଼କା ଖାଉଛ, ଆମକୁ ଦିଅ ବେ। ଭାଗ, ମୁଇଁ ଘିନିଛେଁ, ତତେ ଦେମି? ଦେ ବେ ଟିକେ, ଦେ ବେ, ଦେ। ଭାଗ ବେ, ଭାଗ। ଖାଇଥିଲି। ଭାଇ, ମାଲ୍ ଗୁଟେ ଦେଖ, ଦେଖ, ହୁକା ଦଉଛେ, ମାଲ୍ ଟେ ଦେଖ, ଦେଖ, ଜୋସ୍ ଦେଖ, ମାଲ୍ ଗୁଟେ ଦେଖ ରେ ଭାଇ, ଦେଖ। ଭାଗ ଇନୁ, ଟୁକେଲ୍ ମାନଙ୍କର ଆଡ଼େ ମୁଇଁ ଦେଖେଁ ବି ନାଇଁ। ଇ ବାବା, ବାବା, ଦେଖଲୁ କି ନି କେନ୍ତା ଟୁକେଲ୍ ଗଲା, ଦେଖଲୁ କି ନି? ଆଁଖ୍ ଟେରେ ଟେରେ ଦେଖୁଛୁ, ଟୁକେଲ୍ ମାନକୁ ନାଇଁ ଦେଖା କହୁଛୁ। ଶୁନ୍ ତ ଆରେ ଭାଇ, ତୁଇ ବାଲ୍ଟିନ୍ ଧରିକରି ଝାଡ଼ା ଯାଉଛୁ? ମୋର୍ ନ ଗୋଡ଼ୁ ନାଇଁ ନ। ବୁଆ, ବିପଦ ବେଲେ ହି କଲ୍ କରସି। ହ୍ୟାଲୋ। ବେବି, କାଣା କରୁଛ? ଇଟା ବୁଲି ଯାଇଥିନି, ଯାଉଛେଁ ଘର୍। ଇବା, ପୁଲିସ ନା ମାରବାର୍ ତମକୁ? ଆମର୍ ଆଡ଼େ ତ ବହୁତ ମାରୁଛନ୍ ପୁଲିସ ମାନେ। ଚାଲ୍ ବୋ ଭାଗ, ଧୁରୁ ଦେଖିଲେ ପୁଲିସ ମାନେ ଡରିକରି ଭାଗସନ୍, ମତେ ମାରବେ। ଓହୋ, ମୋର୍ ବର ହିରୋଟେ ଆଏ ରେ। ଆଉ ନାଇଁ ତ କାଣା ସେ?